ଜୁହାର, ଜୟ ମା ସମଲେଶ୍ୱରୀ। ଆଜି ସେମି ପୁଡ଼ା କର୍ମା, ଆପଣମାନେ ଦେଖିପାରବେ କେନ୍ତା କରି ସେମି ପୁଡ଼ା ସଜେ। ଆଉ ଛୋଟ୍ ବେଲେ କିଏ କିଏ ସେମି ଟୁଲି କରି ସେମି ପୁଡ଼ା ଖାଇଛତ୍, ଆପଣମାନେ କମେଣ୍ଟ କରବେ। ଆଉ ଫାଇନାଲି ମୁଇଁ ସେମି ଟୁଲୁଛେଁ ମୁଇଁ। କାହା କାହାର ସେମି ଚାଷ୍ କରିଛତ୍, କମେଣ୍ଟରେ ଜଣାବେ ଆପଣମାନେ। ଆଉ ମୁଇଁ ସେମି ଟୁଲୁଛେଁ, ଆପଣମାନେ ଦେଖିପାରୁଥିବେ। ଆଉ ଫାଇନାଲି ମୁଇଁ ଏବେ ସେମି ଟୁଲି ସାରଲି ନା ମୁଇଁ। ଆଉ ଚାଲ ଆଗକେ ଯିମା। ବାଢୁନ୍ ଡାଙ୍ଗରେ ଆମେ ଗଥମା ଏବେ। ଫାଇନାଲି ସେମି ମୁଜି ମୁଇଁ ହିଟେ ସାରଲି ନା। ଫାଇନାଲି ଏବେ ମୁଇଁ ସେମି ମୁଜି ଗଥୁଛେଁ। ଆଉ ଆପଣମାନକେ ସେମି ମୁଜି ଗଥି ସାରଲେ ଆପଣମାନକେ ଦେଖାବି କେନ୍ତା ପୁଡ଼ା ହେସି। ଆଉ ଆପଣମାନେ ବି ଜାଣିଥିବେ, ଛୋଟ୍ ବେଲେ ଯେ ଯେ ପୁଡ଼ିଛତ୍। ଆଉ ସେମି ମୁଜି ଫାଇନାଲି ଗଥି ସାରଲି ନା ମୁଇଁ। ଚାଲ ଆଗକେ ଯିମା, ଭିଡିଓରେ ଲାଗି ରହତାତ୍। ଏବେ ସେମି ମୁଜି ମୁଇଁ ପୁଡୁଛେଁ, ଆପଣମାନେ ଦେଖିପାରୁଥିବେ। ଦ ଦ ନିଆଁ ଜଲୁଛେ। ଆଉ ସେମି ମୁଜି ମୁଇଁ ପୁଡୁଛେଁ, ଆପଣମାନେ ଦେଖିପାରୁଥିବେ। ଫାଇନାଲି ଏବେ ସେମି ମୁଜି ପୁଡେଇ ସାରଲି ନା, ବର୍ତ୍ତମାନ ଏବେ ଟେଷ୍ଟ କର୍ମା। ଆଉ ଏବେ ମୁଇଁ ଟେଷ୍ଟ କରିବି, ଓ ଟେଷ୍ଟ କରୁଛେଁ ମୁଇଁ, ଆପଣ ଦେଖିପାରୁଥିବେ, ମୁଁ ଟେଷ୍ଟ କରୁଛେଁ। ବହୁତ ସୁନ୍ଦର ଲାଗଲା ଭାଇମାନେ, ସେମି ମୁଜି ଏକ ନମ୍ବର। ଫାଇନାଲି ଆମର ଟୁନୁ ବାବୁ ଟେଷ୍ଟ କଲେ, ସେମି ମୁଜି ଏକ ନମ୍ବର ଲାଗୁଛେ କହୁଛେ ଆମର ଟୁନୁ ବାବୁ ମନକେ ମନ। ଆଉ ଏବେ ଆମର ଟୁନୁ ବାବୁ ଖୁସିରେ ସେମି ମୁଜି ଖାଇକରି ଗାଡ଼ି ଚଲାବେ ଏବେ। ଦେଖିପାରୁଥିବେ ଆପଣମାନେ, ଆମର ଟୁନୁ ବାବୁ ବହୁତ ଖୁସିରେ ଅଛନ୍। ଟୁନୁ ବାବୁ ଖୁସିରେ କେତେ ସୁନ୍ଦର ଗାଡ଼ି ଚଲାବେ ଆପଣମାନେ ଦେଖିପାରୁଥିବେ। ବାବା। ଓ। ଫାଇନାଲି ମୁଇଁ ସେମି ମୁଜି ପୁଡ଼େ ଖେଇକରି ବୁଲି ଆସଲାକେ ଆମର ଦାଦା ଗୁଟେ ଦେଖିପାରୁଥିବେ। ଆମର ଦାଦା ଟଙ୍ଗିଆ ଏକ ନମ୍ବର ବନାସତ୍, ବହୁତ ସୁନ୍ଦର ବନାସତ୍। ଆଉ ଆପଣମାନକେ ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଜୁହାର।